ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ, most welcome to my new vlog. Vlog. Actually vlog ବି ହେଇପାରେ ଆଉ ହେନ୍ତା ହି ହେ, ତ ବୁଝ। ତ ଫ୍ରେଣ୍ଡସ୍, ସବେ ଲୋକ୍ ପଚରୁଥିଲ କି ତମମାନେ ତମର୍ ଭିଡ଼ିଓ କାଁଜେ ପୋଷ୍ଟ ନାଇଁ ହେବାର୍ ବୋଲିକରି। ଆକ୍ଚୁଆଲି ମୋର୍ ଭିଡ଼ିଓ ପୋଷ୍ଟ କାଁଥିର୍ କାଜେ ନାଇଁ ହଉଥି କି ମୋର୍ ମୋବାଇଲର କମ୍ବୋ ଟିକେ ଚାଲି ଯାଇଥିଲା, ବୋଇଲେ ଫାଟି ଯାଇଥିଲା, ଡିସପ୍ଲେ ଉଡ଼ି ଯାଇଥିଲା, ସେଥିର୍ କାଜେ ଭିଡ଼ିଓଟା ପୋଷ୍ଟ ନାଇଁ ହଉଥି। ଆଉ ମୁଇଁ କମ୍ପ୍ଲିଟ୍ ବନେଇ ସାରିଲି ନା ସେ ମୋବାଇଲ। ଆରୁ ଇଛନ୍ ଭିଡ଼ିଓ ଡାଲବା ଲାଗି ପୁରା କଣ୍ଟିନ୍ୟୁ କରବାକେ କୋସିସ୍ କରମି ହେବା ବୋଲେ, ଆଉ ଡାଲମି ତ ଦେଖବ। ଆଉ ମୋର୍ ସାଙ୍ଗମାନେ ଯେନ୍ମାନେ ମତେ ବହୁତ ପ୍ୟାର କରୁଥିଲେ, ସେମାନେ କହୁଥିଲେ କି ବ୍ଲଗ୍ ଭିଡ଼ିଓ ଛାଡ଼, ବ୍ଲଗ୍ ଭିଡ଼ିଓ ଛାଡ଼ ବୋଲିକରି। ତ ଆକ୍ଚୁଆଲି ସେମାନର୍ ଲାଗି thank you ଏତ୍କି କହବାରୁ। ଆଉ ଚାଲ, ମୁଇଁ ତମମାନକେ ନୂଆ ଅପଡେଟ୍ଟେ କହିଥିନି ନା, ନୂଆ ଅପଡେଟ୍ଟେ ଦେମି ବୋଲିକରି। ଆକ୍ଚୁଆଲି ମୁଇଁ ଗାଁରେ ନାଇଁ ଗେ, କେନ୍ତି ଅଛେ ମଞ୍ଜା କହିଦିଅ। ମୁମ୍ବାଇ। ମୁମ୍ବାଇ। ତ ଯେନ୍ମାନେ ନାଇଁ ଜାନିଥିର୍, ମତେ ବହୁତ ପ୍ୟାର କରସନ୍ ଆଉ ଭିଡ଼ିଓ ଦେଖବାର୍ ଲାଗି ବହୁତ ପସନ୍ଦ କରିଥିଲେ, ଆର୍ ସେମାନେ ଫୋନ୍ କରି କରି କହୁଥିଲେ କି ଭିଡ଼ିଓ ଛାଡ଼ ବୋଲିକରି। ତ ତମମାନଙ୍କର ଲାଗି ଗୁଟେ ସରପ୍ରାଇଜ୍ ହେ, ମୁଇଁ ଆଛେ ମୁମ୍ବାଇ ତି। ଆଉ ଇଛନ୍ ତ ଦେଖିପାରୁଥିବ ମୁମ୍ବାଇର ସିନ୍ ଟିକେ ଟିକେ। ଆଉ ରାଏତ୍ ହେଇଗଲା ନା, ରାଏତ୍ ହେଇଗଲା ନା ଯେ ଏତ୍କି କହେବାକେ ଚାହୁଁଥିଲି କି ମୁଇଁ ଗାଁରେ ନିଙ୍ଗେ, ମୁମ୍ବାଇ ତି ଅଛେଁ। ଆଉ ମୁମ୍ବାଇର ବ୍ଲଗ୍ ଆନ ବୋଲିକରି ଯେନ୍ମାନେ ଜାନଲା ଲୋକ୍ କହୁଥିଲେ, ତ ଆକ୍ଚୁଆଲି ମୋବାଇଲ ବନେଇ ସାରିନି, କଣ୍ଟିନ୍ୟୁ ବ୍ଲଗ୍ ଦେମି ତମମାନକେ। ଆଉ ଆଜି ଟିକେ ଆମେ ବୁଲି ଯିବାର ବିଚାର ଅଛି। କେନ୍ ଆଡ଼େ ଯିମା ଭଞ୍ଜା? ଯିମା, ମାର୍କେଟ ଆଡ଼େ ବୁନା। ମାର୍କେଟ ଆଡ଼େ ଯିମା। ଆରୁ ଚାଲ, ମାର୍କେଟର ଯେନ୍ ଯେନ୍ଟା ସିନ୍ ମାନେ କ୍ୟାପଚର୍ ହେବା ଟିକେ ଦେଖାମା। ଆଉ ଭୋକ୍ ଲାଗଲା ନା କିନି, ତ ଖେଇ କରେମା। ଚାଲ। ତ ଚାଲ, ଜୁଡ଼ି ରହ ଭିଡ଼ିଓରେ। ଆଉ ଏବେ କଣ୍ଟିନ୍ୟୁ ବ୍ଲଗ୍ ଆସବା, ସେଟା ବି ମୁମ୍ବାଇର ସିନ୍। ତ ଚାଲ, ବ୍ଲଗ୍ରେ ଜୁଡ଼ି ରହ। ମୁମ୍ବାଇର ନାଇଟ୍ ସିନ୍, ଇଟା ହଉଛି ଆମର୍ ଜନ ମାମୁ। ଆଉ ଟିକେ ଦେଖ, ଏନ୍ତା ଅଛେ। ଆକ୍ଚୁଆଲି ଇଟା ରାତିର୍ ସିନ୍ ଯେ ଟିକେ ଏନ୍ତା ଭିଉ ଏନ୍ତା ଦେଖବାକେ ମିଲବା। ଆରୁ ଚାଲ, ତଲର୍ ଭିଉ ଟିକେ ବି ଦେଖାମା। ଆମେ ଏଟା ଛଚ୍ ଉପରକେ ଆସିଛୁଁ, ଉପରକେ, ସଲାପ ଉପରକେ। ତ ଚାଲ, ମୁମ୍ବାଇର ତମକେ ଟିକେ ସିନ୍ ବୁଲେଇ କରି ଆନମା। ତ ଆମେ ଉତରୁଛୁଁ ସିଢ଼ି, ଦେଖି ପାରୁଥିବ, ଆଉ ଦେଖି ପାରୁଥିବ। ଚାଲ, ତ ଚାଲ। ଫ୍ରେଣ୍ଡସ୍, ଇଟା ହଉଛେ ନବରାତ୍ରି, ଦୁର୍ଗା ମାର୍ ପୂଜା। ଆଉ ଗେଟଅପ୍ ସେଟଅପ୍ ଏନ୍ତା କରିଛନ୍, ଆଉ ଇଟା ଦେଖି ପାରୁଥିବ। ତ ଚାଲ। तो हम चल रहे हैं। ତ ଆସିଗନା ଆମେ ମୁମ୍ବାଇ ମାର୍କେଟ। ବୁଝିଲେ ନା? ଖାଲି ମୁଁ ଟିକେ ଦେଖାବାର ଥିଲା। ତ ଆମେ ଆସିଗନୁ ମାର୍କେଟ। ଆମର ମାର୍କେଟ ପାଖକେ ଆସି ତ ଖତରା ଅଛେ ଯେ କାଣା କରବ, ରାତିର୍ ସିନ୍ ବୁଝି ନାଇଁ ହେବାର୍ କି ଟିକେ ଦିଖବାର୍ ବି ନାଇଁ ଭଲସେ, କିଲିଂ ଶସ୍ତା ମୋବାଇଲ୍ ହେ କିନି, ସେଥିର୍ କାଜେ ନାଇଁ ଦିଖବାର୍ ଭଲସେ। ଚାଲ, ଆଗକେ ଆମର୍ ଭୋକ୍ ଲାଗଲା ନା, ତ ଖାଇବା ଲାଗି ଯୁଛୁଁ, ତ ସେ ଲଗେ ଟିକେ ଯାଏସୁଁ। ଚାଲ, ଦେଖି ପାରୁଥିବ ରାସ୍ତା। ଚାଲ। ତ ଫ୍ରେଣ୍ଡସ୍, ଆମେ ଅଲରେଡ଼ି ପହଞ୍ଚନୁ ଆମର୍ ଜାଗା, ଯେନ୍ଟା ଭୋକ୍ ଲାଗୁଥିଲା, ତ ଉଠି ଆସିଛୁଁ ବୋଲିକରି ହୋଟେଲ୍ ନେ। ସେଟା ହଉଛେ, ଦେଖି ପାରୁଥିବ, ଏଇଟା ବସିଛୁଁ ଆଉ ତମକେ ପଛ୍ ଆଡ଼ର ସିନ୍ରେ ଦେଖଉଛେଁ। ଚାଲ। ବନୁଛେ ଏଇଟା ଆଉ। ସେଟା ଗରମ ଗରମ ଟିକେ ବାହାରୁଛେ ତ ଟିକେ ଅଟକିବାର ପଡୁଛେ। ଆରୁ ଭଞ୍ଜା କହିଦିଅ। ଖାଏମା, ଭଲ୍ ଜିନିଷ୍ ସେଟା, ମୁମ୍ବାଇରେ ଫେମସ୍ ଚାଇନିଜ୍ ଭେଲ୍ ଆଉ ମଞ୍ଚୁରିଆନ୍। ତ ଆମେ ଖାଏମା ଏଛନ୍ ମଞ୍ଚୁରିଆନ୍। ତ ମଞ୍ଚୁରିଆନ୍ ଗରମ ଗରମ ଆସୁଛେ, ଟିକେ ୱେଟ୍ କର। ତ ଚଲୋ ଫ୍ରେଣ୍ଡସ୍, ଆସିଗଲା ଆମର୍ ମଞ୍ଚୁରିଆନ୍ ଗରମ ଗରମ ଏଇଟା, ଆଉ ବନାବନି ଚାଲିଛେ, ଦେଖି ପାରୁଥିବ। Put your hands up. ଯେ କି ଆମେ ପୁରୀ ଯାଇଛୁଁ, ଟିକେ ରାଗ କଲା ତ। କାଣା, ମଞ୍ଚୁରିଆନ୍ ଖେଲା ପରେ ଟିକେ ସୋଡ଼ା ଦୁଇଟା ଘିନିଛୁଁ ଇଟା। କାଏଁଥିର୍ କାଜେ କି ଟିକେ ରାଗ ଲାଗଲା ତ, ମଞ୍ଚୁରିଆନ୍ ଥି ଟିକେ ରାଗ ଥିସି। ତ ଚାଲ, ଦେଖିପାରୁଥିବ ଥଣ୍ଡାର ଚେସ୍। ଚାଲ ଫ୍ରେଣ୍ଡସ୍, ଦେଖିପାରଲ ଆଜିର ସିନ୍ ଏତ୍କି ଏକା ହେ। ଆଉ ବହୁତ ମଜା ଲାଗଲା, ଗନୁ ଖା ଖୁଇ କନୁ ଆର୍ ଆସ୍ନୁ। ଆଉ ଇଟା ଗୁଟେ ବ୍ଲଗ୍ ଟାଇପ୍ ବ୍ଲଗ୍ ହେନା, ତ ଇଥିର୍ ଲାଗି ଅପଡେଟ୍ ଟେ ଦେବାର୍ ଥିଲା ମତେ କି ମୁଇଁ ଘରେ ନିନା ଆଉ ମୋର୍ ମୋବାଇଲ୍ ବନ୍ଦ ଥିଲା, ନି ଚାଲୁଥିର୍। କେତେ ଲୋକ୍ ନମ୍ବର ବୋଇଲେ କେତେ ଲୋକ୍ ଫୋନ୍ ବି କରିଥିବ, ନି ଲାଗିଥିବା। ତ ସରି ସବକେ, ଆଉ ମୁଇଁ ମୋବାଇଲ୍ ବନେଇ ସାରିନି। ଆଉ ଯଦି ବ୍ଲଗ୍ଟା, ଯଦି ଭିଡ଼ିଓଟା ଯଦି ପସନ୍ଦ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ କରବ। ଆଉ ଇଛନ୍ ଆମେ ଅଛୁ ମୁମ୍ବାଇ ତି। ଆଉ ନେକ୍ସଟ ବ୍ଲଗ୍ରେ ବହୁତ ପୁରା ଧମାକା କର୍ମା, ହେଲା, ଧମାକା ପୁରା ଏଡ଼ିଟ୍ ଫେଡ଼ିଟ୍ ଆଉ ବହୁତ ଜବରଦସ୍ତ ଆନ୍ମା। ଏଟା ରାତିର୍ ସିନ୍ ଏ, ନାଇଟ୍ରଟା ତ ଟିକେ ଏତ୍କି ଏକା ହେବା। ତ ଚାଲ ମିଲମା ନେକ୍ସଟ ବ୍ଲଗ୍ ତି।